କୃଷକ ଆଇଡି ବେଲେ କାଏଁଟା? ଦେଖନ୍, ଯେନ୍ ମାନେ ବି କୃଷକ ଆଇଡି ନାଇଁ ବନାବା, ତାହେଲେ ବନେଇ ନିଅନ୍। ଯେନ୍ ଚାଷୀ ଭାଇମାନେ ଭିଡ଼ିଓ ଦେଖୁଛନ୍, ତାହେଲେ ଆପଣଙ୍କର୍ ଲାଗି ସମ୍ପୂର୍ଣ୍ଣ। ତ ଦେଖନ୍, ଚାଷୀ ଭାଇମାନଙ୍କର୍ ଲାଗି ମୁଇଁ ଗୁଟେ କହି ରଖୁଛେଁ, ଯେନ୍ ମାନେ ବି ଯେନ୍ଟାକି ଜାଣିଥିବେ, ଏବେ ବର୍ତ୍ତମାନ ଯେନ୍ଟାକି PM କିଷାନ, CM କିଷାନ ମାନେ ପାଉଛନ୍। ତ ଦେଖନ୍, ସେନେ ଆପଣମାନେ ଲାଭ ଉଠେଇ ପାରବେ ନା କାଏଁଟା ଥିଲେ, କୃଷକ ଆଇଡି ଥିଲେ। ତ ଦେଖନ୍, ଆପଣମାନେ ଯେନ୍ମାନେ ବି କୃଷକ ଆଇଡି ନାଇଁ କରବା, ତାହେଲେ କୃଷକ ଆଇଡି କରିନେବେ। ତ ମୁଇଁ ଆଜି ଭିଡ଼ିଓ ମାଧ୍ୟମରେ ଆପଣକେ ବତାବି କି ଆପଣମାନେ ଯେନ୍ଟାକି କୃଷକ ଆଇଡି ଲିଷ୍ଟ ମଧ୍ୟ ଚେକ୍ କରିପାରବେ ବା ଷ୍ଟାଟସ୍ ଚେକ୍ କରିପାରବେ କି କେନ୍ ମାନଙ୍କରଟା ଅଛେ, କେନ୍ ମାନଙ୍କରଟା ନାଇଁ ନା। ତ ଦେଖନ୍, ଇନେ ଭିଡ଼ିଓକେ ସମ୍ପୂର୍ଣ୍ଣ ଲାଷ୍ଟ ଯାଏଁ ଦେଖବେ, ନାଇହେଲେ ଆପଣମାନେ ଜାଣି ନାଇଁ ପାରନ୍। ତ ଦେଖ, ଆପଣମାନକେ ଭିଡ଼ିଓକେ ଲାଷ୍ଟ ଯାଏଁ ଦେଖବାର୍ ଲାଗି ପଡ଼ବା। ଆର୍ ଯଦି ମୋର୍ ଚ୍ୟାନେଲ୍‌ନେ ନୂଆ ଭିଜିଟ୍ କରଛନ୍, ତାହେଲେ ଲାଇକ୍, ସେୟାର ଆଣ୍ଡ ସବସ୍କ୍ରାଇବ୍ କରିଦେବେ, ଆର୍ ପାଖରେ ଥିବା ବେଲ୍ ଆଇକନ୍‌କେ ପ୍ରେସ୍ କରି କରି ଅଲ୍ କରିନେବେ। ତ ଏନ୍ତା ଅପଡ଼େଟ୍ ମାନେ ଆପଣମାନେ ପାଇପାରବେ। ତ ଦେଖନ୍, ଆପଣମାନେ କାଣା କରବେ, ଆପଣଙ୍କର ଗୁଗଲ୍ କ୍ରୋମ୍‌କେ ସିଧା ଚାଲିଯିବେ। ସିଧା ଚାଲିଗଲା ପରେ ଇନେ ଦେଖନ୍, ଫାର୍ମର ଏତ୍କି ଲେଖିକରି ଆପଣମାନେ ସର୍ଚ୍ଚ କରିନେବେ। ତ ଇନେ ଦେଖିପାରୁଥିବେ, ଇନେ ଆପଣକେ ଦିଶୁଥିବା। ତ ଏତ୍କି ଲେଖିକରି ସର୍ଚ୍ଚ କଲା ପରେ ଦେଖନ୍, ପହେଲା ଆସିଯିବା ଯେନ୍ଟାକି ଫାର୍ମର ଲିଷ୍ଟ, ଇନେ ଦେଖିପାରୁଥିବେ। ତ ଚାଲ, ଆମେ ଇନେ କ୍ଲିକ୍ କରିନେମା। କ୍ଲିକ୍ କଲା ପରେ ଦେଖ, ଏନ୍ତା ଇଣ୍ଟରଫେସ୍ ଆସ୍ବା। ଇନେ ଆପଣକେ କାଣା ସିଲେକ୍ଟ କରବାକେ ପଡ଼ବା, ଦେଖନ୍, ମୁଇଁ ଆପଣକେ କହିଦଉଛେଁ। ତ ପହେଲା ଆପଣଙ୍କର ଡିଷ୍ଟ୍ରିକ୍ଟ, ତାପରେ ବ୍ଲକ୍ ସିଲେକ୍ଟ କରବେ, ଗ୍ରାମ ପଞ୍ଚାୟତ, ତାପରେ ଭିଲେଜ୍, ଏନ୍ତି କରି ଆପଣମାନେ ସିଲେକ୍ଟ କରିନେବେ। ତ ଚାଲ, ମୁଇଁ ଆପଣକେ ସିଲେକ୍ଟ କରି କରି ଦେଖଉଛେଁ। ତ ଦେଖନ୍, ଇନେ ଯେନ୍ଟାକି ଷ୍ଟାଟସ୍‌ନେ ଆପଣକେ ଏପ୍ରୁଭ୍, ଯେନ୍ଟାକି ଦେଖନ୍, ଇନେ ଜେନେରେଟ୍‌ର ଦେଖବା ଅଛେ କି ପେଣ୍ଡିଂ ରିଜେକ୍ଟର ଦେଖବା ଅଛେ, ଆପଣମାନେ ସେନେ ସିଲେକ୍ଟ କରିନେବେ। ତ ଚାଲ, ମୁଇଁ ଦେଖଉଛେ ଆପଣକେ ଏପ୍ରୁଭ୍‌ର। ତ ପହେଲା ମୋର୍ ଡିଷ୍ଟ୍ରିକ୍ଟ ସିଲେକ୍ଟ କରିନେମା। ଡିଷ୍ଟ୍ରିକ୍ଟ ସିଲେକ୍ଟ କଲା ପରେ ବ୍ଲକ୍ ସିଲେକ୍ଟ କରିନେମା। ତ ଦେଖନ୍, ଷ୍ଟେପ୍ ବାଇ ଷ୍ଟେପ୍ ମୁଇଁ ଆପଣକେ କହୁଛେଁ। ତାପରେ ଆପଣଙ୍କର ଗ୍ରାମ ପଞ୍ଚାୟତ ସିଲେକ୍ଟ କରିନେବେ। ଗ୍ରାମ ପଞ୍ଚାୟତ ସିଲେକ୍ଟ କଲା ପରେ ଆପଣଙ୍କର ଭିଲେଜ୍ ସିଲେକ୍ଟ କରିନେବେ ଇନେ। ଭିଲେଜ୍ ସିଲେକ୍ଟ କଲା ପରେ ଦେଖନ୍, ଇନେ ମୁଇଁ ଜେନେରେଟ୍‌ର ଦେଖଉଛେଁ। ତାପରେ ଇନେ ଗୁଟେ କ୍ୟାପଚା ଅଛେ, ଏଇ କ୍ୟାପଚାକେ ଇନେ ଭରିଦେବେ। ତ ଦେଖନ୍, ମୁଇଁ ଯେନ୍ତା ଭରୁଛେଁ, ଏନ୍ତା ଭରିନେବେ ଆପଣମାନେ। ତ ଦେଖ, ମୁଇଁ ଭରି ସାରଲି। ଭରି ସାରଲା ପରେ କାଣା କରବେ, ଇନେ ଦେଖନ୍, ସର୍ଚ୍ଚର ଅପସନ୍‌ଟେ ଅଛେ, ସିମ୍ପଲି ସର୍ଚ୍ଚନେ କ୍ଲିକ୍ କରିଦେବେ। ତ ସର୍ଚ୍ଚନେ କ୍ଲିକ୍ କଲା ପରେ ଦେଖନ୍, ଯେନ୍ଟାକି ଆପଣଙ୍କର ଏନ୍ତି ସବୁ ଲିଷ୍ଟ ଆସିଯିବା। ଇନେ ଦେଖିପାରୁଥିବେ, ସବୁ ଆସିଯାଇଛେ ଆପଣଙ୍କର। ତ ମୁଇଁ ଆପଣକେ ଗୁଟେ ଓପନ୍ କରି କରି ଦେଖଉଛେ, ଇନେ ଦେଖନ୍ ଆପଣମାନେ। ତ ଦେଖନ୍, ଆପଣକେ ଏନ୍ତି ଆଇଡି ବନାବା ଦରକାର, ଯେନ୍ଟାକି ଗଭର୍ନମେଣ୍ଟ ଅଫ୍ ଇଣ୍ଡିଆର ଯେନ୍ଟାକି ଫାର୍ମର ଆଇଡି। ତ ଦେଖନ୍ ଇନେ। ତ ଯଦି ବି ଆପଣମାନେ ଯଦି ଆବେଦନ ନାଇଁ କରବା, ତାହେଲେ ଆପଣମାନେ ଫାର୍ମର ଆଇଡି ବନେଇ ନେବେ। ଆର୍ ଯେନ୍ମାନେ ବି କରିଛନ୍, ତାହେଲେ ଆପଣଙ୍କର ଯଦି ବି ଚେକ୍ କରବା ଅଛି ଆପଣଙ୍କର ଗାଁଟା, ତାହେଲେ ଏଇ ପ୍ରକାର ଆପଣମାନେ ଚେକ୍ କରିପାରବେ।